ଭବାନୀପାଟଣା ବସ୍ ଷ୍ଟାଣ୍ଡ ଥି ଏନ୍ତା କେଁ କାମ ପଡ଼ିଗଲା ଯେ ଆମେ ଦୁଇ ଲୋକ୍ ମିଶିକିନା ବସ୍ ଷ୍ଟାଣ୍ଡ କେ ଆସିଛୁଁ? ଇ ଭିଡିଓ କେ ଲାଷ୍ଟ ପତେ ଦେଖୁନ୍, ଜାନି ପାରବ। ଜୟ ମା ମାଣିକେଶ୍ୱରୀ। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜି ଫିର୍ ଗୁଟେ ନୂଆ ମିନି ବ୍ଲଗ ଥି ଆପଣମାନକେ ସ୍ୱାଗତ। ମୋର୍ ଜାନୁ ଆର୍ ମୁଇଁ ମିଶିକିନା ପଲେଇ ଆସିଛୁଁ ମାଣିକେଶ୍ୱରୀ ମନ୍ଦିର ସାମନା ନେ ଯେନ୍ ପୂଜା ସାମାନ ମାନେ ବିକସନ୍, ନଡ଼ିଆ, ଧୂପକାଠି, ଯାହା କିଛି ବି, ସେମାନଙ୍କର ପାଖକେ ଆସିଛୁଁ ଆମେ ପୂଜା ସାମାନ କିଛି କିଣବା ଲାଗି। ମୁଇଁ ନାନୀକେ ନଡ଼ିଆ ଗୋଟେ ମାଗସି, ତ ମତେ ଫଟାଫଟ ଦି ଦେସନ୍। ନଡ଼ିଆ ଧରିକିନା ଆମେ ବାହାରିଲୁ ବସ୍ ଷ୍ଟାଣ୍ଡ କେ। ତ ଫ୍ରେଣ୍ଡସ୍, ମୁଇଁ ଆପଣମାନକେ ଗୋଟେ ଛୋଟିଆ ରିକ୍ୱେଷ୍ଟ କରୁଛେଁ ଯେ ଆପଣମାନଙ୍କର ଫେଭରାଇଟ ଭଗବାନ କେନ୍ଟା, ଗୋଟେ ଭଗବାନକେ ଯେନ୍ଟା ଖୁବ୍ ମାନସନ୍, ଇ ଭିଡିଓର କମେଣ୍ଟରେ ଆସିକିନା କହନ୍। ଫାଇନାଲି ବସ୍ ଷ୍ଟାଣ୍ଡ କେ ପଲେଇ ଆସଲି ମୁଇଁ। ନଡ଼ିଆ ଆକ୍ଚୁଆଲି ଘଟଗାଁ ପଠାବା ଲାଗି ଆସି। ବସ୍ ଷ୍ଟାଣ୍ଡ ରେ ଯେତେ ବି ହାଇଟେକ୍ ବସ୍ ମାନେ ଅଛି, ଯେନ୍ ବସ୍ କେ ବି ନିକ ନଡ଼ିଆ ଦେଇଦେଲେ ସେମାନେ ଆକ୍ସେପ୍ଟ କରିଦେସନ୍ ନା, କିଛି ବି ନାଇଁ କହନ୍। ଦେଖ, ଇ ନଡ଼ିଆ ମୁଇଁ ନେଇକିନା ଦଉଛେ, ଇ ବସ୍ ନେ ଯେନ୍ ବି ଅଛନ୍ ସେମାନକେ, ତ ଆକ୍ସେପ୍ଟ ଫଟାଫଟ କରିନେବେ, କିଛି ବି ନାଇଁ। ତ ଫ୍ରେଣ୍ଡସ୍, ଆପଣମାନକେ ମୁଇଁ ଗୋଟେ ସତ୍ କଥା କହି ଦଉଛେ, ମୁଇଁ ଯେତେବେଲେ ବି କିନ୍ ପ୍ରୋବ୍ଲେମ ନେ ଫସିଥିବି କି କିଛି ଅସୁବିଧା ନେ ମୁଇଁ ଥିବି ବେଲେ, ମୁଇଁ ସେ ଟାଇମ ଥି ମା ତାରିଣୀକେ ଏକା ସୁମରଣା କରସି, ଆର୍ ସେ ପ୍ରୋବ୍ଲେମ ସଲଭ ବି ହେଇଯାଏସି। ମତେ ଟିକେ ଭଲ୍ ନାଇଁ ଲାଗବା, ତ ସେଥିଲାଗି ମେଡିକାଲ କେ ଆସଲି ଆଉ ଇନୋ ଗୋଟେ ମାଗଲି ଆଉ ଟାବଲେଟ ଦୁଇଟା ବି ମାଗିଛେ। ଟାବଲେଟ ମାଗି କରି ଫିରୁଥିଲି ଆଉ ଜେଲ ଛକ ପାଖେ ନେ କଟଲେଟ ଭଲ୍ ବନାଏସି, ତ ଇ ଲଗେ ଆସଲି ଆଉ ତିନ୍ ଚାରଟା କଟଲେଟ ଖାଇଦେସି। କଟଲେଟ ଖାଇ କରି ଆସଲା ବେଲକେ କିରାନା ଦୁକାନ ନେ ବି କାମ ଥିସି, ଅଟା ଗୋଟେ ମାଗସି। ଯେନ୍ କାମ ଲାଗି ଆସଥିଲି ତ ସେ କାମ ଆକ୍ଚୁଆଲି ହେଇଯାଇ ସାରଲା ନା, ବାକି ମୋର୍ ୱାଇଫ ହରବର ହଉଛନ୍, ବାବୁକେ ଶୁଏଇ ଦେଇକିନା ଆସିଛୁଁ। ତ କନ୍ଦା ବୁବା କରୁଥିବା ବୋଲିକିନା ହରବର ବେଶୀ ହଉଛନ୍। ଭିଡିଓ ଟିକେ ବି ଭଲ୍ ଲାଗଲା ବେଲେ ଲାଇକ୍ ଗୋଟେ ଆଉ ଫଲୋ ଗୋଟେ କରବେ। ଆଗକେ ଏନ୍ତା ଡେଲି ବ୍ଲଗ ବହୁତ ଆସବା। ତ ଘରକେ ପହଞ୍ଚଲି ଆର୍ ଦେଖଲି ଯେ ମୋର୍ ଭାଇ କିନି ଏନ୍ତା ହିସାବେ ମୋବାଇଲ ଖେଲୁଥିସି ଯେ ଦେଖ।